ଲାଷ୍ଟ ବଲ୍, 4 ରନ୍ ଦରକାର। ଆଉ ପ୍ଲେୟାର ଗୁଟେ ଯେତେବେଲେ ଛଅ ମାରିକରି ମ୍ୟାଚଟା ଜିତାସି, ସେ ମ୍ୟାଚର ଦେଖବାର୍ ମଜା ତ ଭାଇ ବହୁତ ହି ବଢ଼ିଆ ଲାଗ୍ସି। ଏନ୍ତା ମ୍ୟାଚଟେ ହେଇଛେ ଆମର ବରଗଡ଼ର KMPL tournament ନୁ। ଆସୁନ୍ ଇ ଭିଡିଓ ମାଧ୍ୟମରେ ସେଟା ଦେଖମା। ହ୍ୟାଲୋ ବରଗଡ଼, ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ଆର୍ ଗୁଟେ ଜବରଦସ୍ତ ଭିଡିଓ ନିକେ। ଜାଗାଟା ହଉଛେ ଲେଙ୍ଗୁ ମିଶ୍ର ମିନି ଷ୍ଟାଡିୟମ। ଜାଗା ନୁ ହଉଛେ କାଲୀ ମନ୍ଦିର ପ୍ରିମିୟର ଲିଗ୍ ସିଜନ 4, ଯେନ୍ଟା କି 19 ତାରିଖ ନୁ ଷ୍ଟାର୍ଟ ହେଇଛେ ଆର୍ 21 ତାରିଖ ସରବା। 21 ତାରିଖ ସନ୍ଧ୍ୟା 4 ବଜେ ଇତାର ଫାଇନାଲ ମ୍ୟାଚଟା ଆପଣମାନେ ଦେଖବାର୍ ଲାଗି ପାଇବେ। ଇ ଟୁର୍ଣ୍ଣାମେଣ୍ଟରେ ଚାରଟା ଟିମ୍ ଅଛନ୍, ମା ଶ୍ୟାମାକାଲୀ ୱାରିୟର, ଷ୍ଟ୍ରାଇକର, ଲାୟନ ଆଉ ଟିମ୍ ମେକର୍ସ। ଇଚ୍ ଟିମ୍ ଛଅ ଛଅଟା ମ୍ୟାଚ୍ ଖେଲବେ। ଗୁଟେ ଇନିଂସରେ 8 ଓଭର ଫିକା ହେବା ଆଉ ପାଞ୍ଚଟା ବଲର କମ୍ପଲସରି ହେ। ସେଥିରୁ ତିନଟା 2 ଓଭର ଫିକବେ ଆଉ ଦୁଇ ଜଣ ଗୁଟେ ଗୁଟେ ଓଭର ଫିକବେ। ଟାଇମିଂଟା ହଉଛେ ସକାଲର 7:30 ନୁ 12:30 ଆଉ ସନ୍ଧ୍ୟା 3 ବଜେ ନୁ 5:30। ମୁଇଁ ଇ ଜାଗାକେ ଆଜି 3 ବଜେ ଯାଇଥିଲି ଦୁଇପହରର ବେଲେ, ସେ ଜାଗାନୁ 3 ନମ୍ବର ମ୍ୟାଚ୍ ବି ଚାଲିଥିଲା, ଷ୍ଟ୍ରାଇକର ଭର୍ସେସ ଟିମ୍ ମେକର। ପହଲା ଯେନ୍ ବ୍ଲୁ ଜର୍ସି ପିନ୍ଧିଛନ୍, ବ୍ୟାଟିଂ କରୁଛନ୍, ସେଟା ହଉଛନ୍ ଷ୍ଟ୍ରାଇକର। ଫାର୍ଷ୍ଟ ଇନିଂସରେ ଷ୍ଟ୍ରାଇକର ତରଫରୁ ତାଙ୍କର ଷ୍ଟାର ପ୍ଲେୟାର ମାନ୍ଦଲୁ ଦାଦା ବହୁତ ବଢ଼ିଆ ବ୍ୟାଟିଂ କରିଥିସନ୍। ଖାଲି 6, 4, 6, 4 ମାରି କରି। ତାଙ୍କର ଟିମ୍ର କାହାରିର ସପୋର୍ଟ ନାଇଁ ମିଲେ, ସେଟା ଦୁସରା କଥା ହେ। ଫିର୍ ବି ସେ 75 ରନ୍ର ଟାର୍ଗେଟ ଯେନ୍ ଦେଇସନ୍, ସେଥିରୁ 52 ରନ୍ ଏକଲା ମାନ୍ଦଲୁ ଦାଦା କଣ୍ଟ୍ରିବ୍ୟୁଟ କରିଥିସନ୍। ତାରପରେ ଷ୍ଟାର୍ଟ ହେଇଯାଏସି ସେକେଣ୍ଡ ଇନିଂସ। ସେକେଣ୍ଡ ଇନିଂସରେ ପହଲା ପହଲା ଷ୍ଟ୍ରାଇକର ବାଲେ ବହୁତ ବଢ଼ିଆ ବୋଲିଂ କରସନ୍ ଆର୍ ଗୁଟେ ପରେ ଗୁଟେ ୱିକେଟ ଯାଉଥିସି ଟିମ୍ ମେକର ବାଲକର। ବଟ୍ ଆମେ ଯେନ୍ତା ଜାନିଛୁଁ, କ୍ରିକେଟରେ କିଏ ଜିତବା କିଏ ହାରବା କିଛି କହି ନାଇଁ ପାରୁଁ। 4 ନମ୍ବର ଓଭର ଏନ୍ତା ମାଡ଼ ପଡ଼ସି ଯେ 21 ରନ୍ର ମାଡ଼ ପଡ଼ିଯାଏସି 4 ନମ୍ବର ଓଭର, ଆଉ ସେନୁ ଗେମ୍ ସିଫ୍ଟ ହେଇଯାଏସି। ଫିର୍ ବି ଭାଇ କ୍ରିକେଟରେ ରୋମାଞ୍ଚ ଥିସି ତାଏଲ୍ ଯେନ୍ କହେସନ୍, ସେଇ ଘଟଣାଟା ପୁରା ଦେଖାଯାଏସି। ଲାଷ୍ଟ ଦୁଇ ଓଭରେ 23 ରନ୍ ଥିସି, ଯେନ୍ଟା କି ଲାଷ୍ଟ ଓଭର ଆସୁନ୍ ଆସୁନ୍ ଖାଲି 7 ରନ୍ ଆର୍ ଲାଷ୍ଟ ବଲ୍ରେ 4 ରନ୍ ଦରକାର ଥିସି। ଟିମ୍ ମେକରର ଷ୍ଟାର ପ୍ଲେୟାର ସୌମ୍ୟ ଲାଷ୍ଟ ବଲେ ଛଅ ମାରିକରି ତାକର ଟିମ୍କେ ଜିତେଇ ନେସନ୍। ମାତ୍ର 16 ବଲେ 34 ମାରିକରି ଆର୍ ବୋଲିଂ କଲା ବେଲେ ଏକ ଇକୋନୋମିରେ 2 ଓଭର ଆର୍ 2 ୱିକେଟ ନେଇଥିବାରୁ ସୌମ୍ୟ ହେଇଯାଏସନ୍ ମ୍ୟାନ୍ ଅଫ୍ the match. ତାର ସିଧା ପ୍ରସାରଣଟା ଆପଣମାନେ ଅମ୍ବିତ ମହାରଣା ୟୁଟ୍ୟୁବ୍ ଚ୍ୟାନେଲ ଦେଖବାର୍ ଲାଗି ପାଇବେ। ଆର୍ ଯଦି ଫିଲ୍ଡର ମଜା ନେବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ବି ଇନକେ ଆସି ଆସୁନ୍, ଟାଇମଟା କହିଦେଇଛେଁ, ଆର୍ ଏନ୍ଜୟ କରୁନ୍ KMPL season 4କେ।